ସାଙ୍ଗମାନେ, କେନ୍ତା ଅଛନ୍ ସଭେ? ମୁଇଁ ଆଜ୍ ବନାମି ଗୋଟା କର୍ଲା ଭଜା, ଆର୍ କେନ୍ତା ବନାମି ଯେ ବତାବି। ଏଟା ମୁଇଁ କର୍ଲାକେ ସବୁ ଧୁଇ ନେଇଥିଲି, ଆଉ ଏଟା ମୁଇଁ ମଝିରେ କାଟିଦେଲି। ଆଉ ଏଟା ମୁଇଁ ମସଲା ନେଇଛେଁ, ହଲ୍ଦି, ନୁନ୍, ଆଉ ଜିରା ଧନିଆ ପାଉଡର, ରେଡ୍ ଚିଲି ପାଉଡର, ଆଉ ଏଟା ଗରମ ମସଲା ବି ଦେଇ ଦେଇଥିଲି, ଆର୍ ସୋରିଷ ତେଲ୍ ଟିକେ ଦେଇଦେଲି। ଆଉ ଏଟା ମୁଇଁ ସବକେ ମିକ୍ସ କରି ନଉଛେଁ, କର୍ଲାନେ ଭରବି ଏଟା। ଦେଖୁନ୍, ଏଟା କର୍ଲାକେ ଆନଲି ମୁଇଁ, ଏଟା ବନବି। ଏନ୍ତା କରି ବନାବେ, ବହୁତ ଟେଷ୍ଟି ଲାଗ୍ସି। ଏଟା ମୁଇଁ କାଟିଥିଲି ବେଲେ ମଝିରେ ଏଟା ମୁଇଁ ଏନ୍ତା ଭରି ଦଉଛେଁ। ଦେଖୁନ୍, ଦୁଇ ସାଇଡ୍ ଦେଖୁନ୍, ଏନ୍ତା କରି ଭରବେ, ବନାବେ, ବହୁତ ଟେଷ୍ଟି ଲାଗ୍ସି। ଏନ୍ତା କରି ବନାବେ। ଦେଖୁନ୍, ଏଟା ମୁଇଁ ଭରି ନେଲି ଗୁଟେ ନେ, କେନ୍ତା ସବୁଆଡ଼େ ଭଲସେ ଭରି ହେଇଗଲା ଯେ। ଆଉ ଗୁଟେ ନେ ବି ମୁଇଁ ଭରି ଦଉଛେଁ ଏଟା। ଦେଖୁନ୍। ବହୁତ ଟେଷ୍ଟି ଲାଗ୍ସି, ଏନ୍ତା କରି ବନାବେ। ଅକୁଆ କର୍ଲା ଭଜା ନେ ହିଁ ଭାତ୍ ସରିଯିବାନ, ବାଢ଼ି ଦେଲେ ଖେଇଦେବେ ପୁରା ଗରମ ଗରମ। ବନାବେ, ଗରମ ଗରମ ଖାଇବେ। ଏନ୍ତା ବର୍ଷା ସିଜନରେ ତ ବହୁତ ଟେଷ୍ଟି ଲାଗ୍ସି, ବନାବେ ଏନ୍ତା। ଦେଖୁନ୍, ଏଟା ମୁଇଁ ସବୁନେ ଭରିଦେଲି ଗୁଟେ ଗୁଟେ କରି। ଦେଖୁନ୍, କେନ୍ତା ସୁନ୍ଦର ଦେଖାଯାଉଛେ ଯେ। ସବୁ କର୍ଲାନେ ଭରିଦେଲି, ଫିର୍ ସେ ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ଏଟା ଭଲସେ କେନ୍ତା ଭରି ନେଇଛେଁ ଯେ। ନାଇଁ ତ ଅଧେ ନେ ଲଗାବେ, ଅଧେ ନେ ଏନ୍ତା ଭରବେ ବେଲେ ଅଧେ ନେ ନୁନ୍ ଲାଗ୍ବା, ଅଧେ ନେ ନି ଲାଗେ, ହେଥିଲାଗି ଭଲସେ ଭରବେ। ଆଉ ଏଟା ମୁଇଁ ଗ୍ୟାସ୍ ଅନ୍ କରିଦେଲି, ଆଉ କଢ଼େଇ ଗରମ କରିଦେଲି। ଦେଖୁନ୍, ଆଉ ସୋରିଷ ତେଲରେ ହିଁ ଫ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି। ଏଟା ମୁଇଁ ସୋରିଷ ତେଲ୍ ଦେଇ ଦଉଛେଁ, ଆଉ ଗୁଟେ ଗୁଟେ କରି ମୁଇଁ ଏଟା କର୍ଲାକେ ଦେଇ ଦଉଛେଁ। ସବୁ କର୍ଲାକେ ଦେଇଦେବି ଏଟା ମୁଇଁ। ଆଉ ମୁଇଁ କଭର୍ କରିନଉଛେଁ 2-3 ମିନିଟ୍ ଲାଗି। ଦେଖୁନ୍, ଏଟା ଗୁଟେ ସାଇଡ୍ ଲାଲ୍ ଲାଲ୍ ହେଇଗଲାନ ବେଲେ ଏଟା ମୁଇଁ ଆଉ ଗୁଟେ ସାଇଡ୍ ଲାଲ୍ ଲାଲ୍ କରିଦଉଛେଁ। ଦେଖୁନ୍, ମଝିରେ ଏନ୍ତା କଭର୍ କାଢ଼ି କାଢ଼ି କରି ଏନ୍ତା ହାତ୍ ଚଲଉଥିବେ, ନେଲେ ଗୁଟେ ସାଇଡ୍ ପୁଡ଼ିଯିବା ଆଉ ଗୁଟେ ସାଇଡ୍ ହେଇନିଥାଏ। ଦେଖୁନ୍, ଏଟା ମୋର୍ ହେଇଗଲା, କେନ୍ତା ସୁନ୍ଦର ଦେଖାଯାଉଛେ ଯେ। ଦେଖୁନ୍, ଆଉ ଥରେ ମୁଇଁ ମିକ୍ସ କରିନଉଛେଁ ସବକେ। ସିଝି ବି ଗଲାନ କର୍ଲା କେତେ ଭଲସେ। ଦେଖୁନ୍, ଆର୍ ଯେନ୍ ମାନେ ନା ମୋର୍ ଭିଡ଼ିଓକେ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆର୍ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଦେଖୁନ୍, ପୁରା କର୍ଲା କେନ୍ତା ଲାଲ୍ ଲାଲ୍ ହେଇଯାଇଛେ ଯେ, ପୁରା ସିଝି ଯାଇଛେ ନ, ପୁରା ମସ୍ତ ଲାଗ୍ସି ଭାତରେ ଖାଇବାର୍ ଲାଗି। ଗରମ ଗରମ ଭାତରେ ଅପା କର୍ଲା ଭଜାରେ ହିଁ ଭାତ୍ ଖେଇ ହେଇଯିବା। ଏଟା ମୁଇଁ କାଢ଼ି ନଉଛେଁ ପ୍ଲେଟ୍ରେ। ଏନ୍ତା କରି ପ୍ଲିଜ୍ ବନାବେ, ଟ୍ରାଏ କରବେ, ଆର୍ ଘରର୍ ଲୋକକେ ଖୁଆବେ, ଇମ୍ପ୍ରେସ୍ କରବେ। ଦେଖୁନ୍, ପୁରା ଲାଲ୍ ଲାଲ୍ ହେଇଯାଇଛେ, ପୁରା ଭିତରେ ବି ବହୁତ ବଢ଼ିଆ ସିଝି ଯାଇଛେ। ଆର୍ ହେନ୍ତା କରି ନୁନ୍ ମସଲା ଡାଲବେ ବେଲେ ସବୁଆଡ଼େ ବି ଲାଗିଯିବା। ଦେଖୁନ୍, ପୁରା କେତେ ସୁନ୍ଦର ଦେଖାଯାଉଛେ ଯେ।